ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ବଡ଼ ବଡ଼କା ମାନକୁ ଜୁହାର, ସାନ ମାନକୁ ଢେର୍ ସାରା ପ୍ୟାର। ଏଇଟା ସାବିତ୍ରୀ ବ୍ରତ ଆସୁଛେ, ତ ସମସ୍ତଙ୍କର ଗୁଟେ ଇଚ୍ଛା ଥିସି କି ଆମେ ଟିକେ ସଜେଇ ହେମୁ, ପାର୍ଲର ଯିମୁ, ମେକଅପ୍ କରମୁ, ଏସବୁର ଇଏ ରହିସି। ବହୁତ ଜଣ ଫେସିଆଲ୍ ଫେସିଆଲ୍ ବି କରସନ୍। ତ ଏଖେନ୍ ତ ସବୁ କିଛି ବନ୍ଦ ଅଛି, ସବୁ ପାର୍ଲର ବନ୍ଦ ଅଛେ, ସବୁ ଦୋକାନ ବଜାର ବନ୍ଦ ଅଛେ। ତ ଆମେ ଘରେ କେନ୍ତା ଫେସିଆଲ୍ କିଟ୍ ନିଜେ ବନେଇ ପାରମା ଆଉ ସେଟାକେ ନିଜେ କେନ୍ତା ଆପ୍ଲାଏ କରିପାରମା, ଚାଲୁନ୍ ଆଜ୍ ମୁଇଁ ଦେଖାବି। ତ ଆଶା କରୁଛେଁ କି ଇ ଭିଡ଼ିଓଟା ଆପଣମାନକେ ଭଲ୍ ଲାଗ୍ବା ଆଉ ହେଲ୍ପଫୁଲ୍ ରହେବା। ତ ଘରେ ଯେନ୍ ଯେନ୍ ପ୍ରଡ଼କ୍ଟ ରହିସି, ଘରର୍ ହି ନେଚୁରାଲ୍ ଜିନିଷ୍ରେ ମୁଇଁ ଆପଣମାନକେ ଇ ସବୁ କରିକିନା ଦେଖାବି। ତ ଷ୍ଟାର୍ଟ କର୍ମା। ଏଟା ମୁଇଁ ଆଲୁ ନେଇଯାଇଛେଁ, ତ ଆଲୁକେ ଏଇଟା ପତଲା ପତଲା କରି ଏଇଟା କାଟି ଦେଇଛେଁ। ଆଉ ବାକି ଆଲୁକେ ଏଇଟା ପିସି ଦେଇଛେଁ, ଆପଣ ଚାହିଁଲେ କୁରି ପାରବେ। ତ ଏଟାକେ କିନି ତାର୍ ଯେନ୍ ରସ୍ଟା ଅଛେ ସେଟା ଆମେ ବାହାର କରିଦେମା ଚିପିକି। ଯଦି ଆଲୁ ନିନ ହେଲେ କିନି, କାକେର୍ ଯଦି ଅଛେ ହେଲେ କାକେର୍ ବି ଆପଣ ୟୁଜ୍ କରିପାରବେ। ଆଉ ନି ପିସିକିରା ଆପଣ ଏଟାକେ ଗ୍ରେଟର୍ ଥି କୁରି ବି ପାରବେ। ତ ମୁଇଁ ପିସି ଦେସି କହିଲି, ପିସି ଦେଲେ ଜଲ୍ଦି ନୁ ହେବା ନା। ଆପଣମାନେ ଜାନିଛନ୍ ବାବୁ ଲାଗି ଟିକେ ଇଏ ହେସି, ତ ହେଥିର୍ ଲାଗି ମୁଇଁ ପହିଲେ ଏଟାକେ ପିସି ଦେସି କହିଲି। ଗ୍ରେଟ୍ କଲା ବେଲକେ ଟିକେ ଟାଇମ୍ ଲାଗ୍ବା, ତ ହେଥିର୍ ଲାଗି। ତ ଏଇଟା ଯେନ୍ଟା ଶୁଖା ରହେଲା, ଏଟାକେ ଆମେ ସାଇଡ଼୍ କରିକିରା ରଖିଦେମା। ଆଉ ଏଇଟା ଯେନ୍ ରସ୍ ଅଛି, ଏଟାକେ ଆମେ ପହିଲେ ମିକ୍ସ କର୍ମା। ତ ଏଥିରେ ଆମେ ମିକ୍ସ କର୍ମା ମହୁ। ତ ଆପଣଙ୍କର ଚେହେରାରେ ଯେନ୍ଟା ସୁଟ୍ କରସି, ସେ ହିସାବରେ ୟୁଜ୍ କରବେ ଆପଣ। ଯଦି ମହୁ ସୁଟ୍ ନି କରେ, ତ ମହୁ ୟୁଜ୍ ନି କରବେ। ଆଉ ମହୁ ସୁଟ୍ କରସି ହେଲେ କରବେ। ତ ଏଇ ଜାଗାରେ ମୁଇଁ 1 ଚାମଚ ମହୁ ମିକ୍ସ କରିଦେଲି। ଇତାର ସାଙ୍ଗେ ଆପଣ ଚାହିଁଲେ ମଲାଇ ବି ମିକ୍ସ କରିପାରବେ, ଯେନ୍ଟା ସର। ତ ସର ଯାହାର କିନି ବ୍ରଣ ହଉଛେ, ସେମାନେ ବିଲକୁଲ ହିଁ ମିକ୍ସ ନି କରବେ, କାଏଁଜେ ହେଟା ଅଏଲି ରହେସି, ଆଉ ଅଏଲି ସ୍କିନ୍ର ଲାଗି ହିଁ ବ୍ରଣ ବାହାରସି। ଆଉ ଆପଣ ଚାହିଁଲେ ଏଥି ଏଲୋଭେରା ଜେଲ୍ ବି ୟୁଜ୍ କରିପାରବେ, ଯଦି ଅଛି ଆପଣଙ୍କର ପାଖେ ଏଲୋଭେରା ଜେଲ୍ ହେଲା କି ଇ ଜାଗାରେ ଏଇଟା କାକେରର ରସ୍ ବି ଇଏ କରିପାରବେ। ତ ଏଇନା ଆମେ ମହୁ ନେଲା ପରେ ଏଲୋଭେରା ଜେଲ୍ ନେଇଯାଉଛେଁ। ଆଉ ଏଟାକେ ଟିକେ ଭଲକିନା ମିଶେଇ ଦେବି। ଏଟା ହେଇଗଲା ଆମର୍ ମିକ୍ସ। ଏଟାକେ କରିଦେମା ସାଇଡ଼୍। ଏନେ ଦେଖୁନ୍, ଏଟା ମୁଇଁ ନେଇଛି ଚାଉଲ୍ ଗୁଣ୍ଡ। ତ ଆପଣ ଚାହିଁଲେ ଏଟା ଘରେ ବି ଗୁଣ୍ଡ କରିକିରା କରିପାରବେ। ଯଦି ଚାଉଲ୍ ଗୁଣ୍ଡ ନିନ, ତ ଦାଇଲ୍ ବି ଆପଣ ଗୁଣ୍ଡ କରିପାରବେ, ଯେନ୍ଟାକି ବେଶୀ କରି ମୁସ୍ରି ଦାଇଲ୍ ୟୁଜ୍ କରାହେସି। ତ ଆପଣମାନେ ମୁସ୍ରି ଦାଇଲ୍ ୟୁଜ୍ କରିକି, ମାନେ ଗ୍ରାଇଣ୍ଡ କରିକି ୟୁଜ୍ କରିପାରବେ। ତ ମୁଇଁ ଏତ୍କି ଚାଉଲ୍ ଗୁଣ୍ଡ ନି ନିଏ, ଟିକେ କମ୍ ନେବି, ମାନେ 1 ଚାମଚ ଲେଖେ ନେବି। ତ ପହିଲେ ଏଟାକେ 1 ଚାମଚ ନେଇଯିସି। ତ ଦେଖୁନ୍, ଏଟା ମୁଇଁ ଚାଉଲ୍ 1 ଚାମଚରୁ ଟିକେ ବେଶୀ ନେଇଛେଁ। ଆଉ ଚାଉଲ୍ ଯେତେବେଲେ ବି ନେବେ କିନି, ଟିକେ ଦରଦରା, ମାନେ ଚାଉଲ୍ ଗୁଣ୍ଡଟା ନେବେ, ବେଶୀ ନି। ମାନେ ପୁରା ଇଏଟା ଥିଲା, ଚିକନ୍ ଥିଲା କହିଲେ ଠିକ୍ ନି ହୁଏ। ତ ଆପଣ ଏନ୍ତା ଦରଦରା ନେବେ, ଯେନ୍ଟାକି ସ୍କ୍ରବ୍ର ଲାଗି ଠିକ୍ ହେସି। ଆପଣମାନେ ଦେଖିଥିବେ କି ଯେନ୍ ସ୍କ୍ରବ୍ ମିଲସି, ସେଟା ଦରଦରା ଥିସି, ଫେସ୍ର ଲାଗି ସେଟା ଯେନ୍ ଆମର୍ ଡର୍ଟ ଥିସି, ସେଟା ବାହାର କରବାର୍ ଲାଗି ଠିକ୍ ହେସି। ତ ହେଥିର୍ ଲାଗି ଦରଦରା ଚାଉଲ୍ ନେବେ। ଯଦି ଚାଉଲ୍ ଗୁଣ୍ଡ ନିନ ଆପଣଙ୍କର ପାଖେ, ତ ଯେନ୍ତାକି କହିଲି, ଦାଇଲ୍ ନେଇପାରବେ, ନହେଲେ ବେସନ୍ ବି ନେଇପାରବେ। ତ ଇ ଜାଗାରେ କିନି ମୁଇଁ ଯେନ୍ ମିକ୍ସ ଆଲୁର ରସ୍ ଆଉ ମହୁ ଆଉ ଏଲୋଭେରା ଜେଲ୍ର ଯେନ୍ ରସ୍ ବନେଇଥିଲି, ମାନେ ମିକ୍ସ କରିଥିଲି, ସେଟାକେ ଏଇ ଚାଉଲ୍ ଗୁଣ୍ଡରେ ମିକ୍ସ କରିଦଉଛେଁ। ଆଉ ଗୁଟେ କଥା କି ଯେନ୍ ଯାହାର ବେଶୀ ପିମ୍ପଲ୍ ହଉଛେ, ସେମାନେ କିନି ପୁରା ମିହିନ୍ କରିକିରା ପିସବେ, ଆଉ ବେଶୀ ଇଏ ନି କରବେ। ଆଉ ନା ମାନେ କାଏଁଯେ କି ସେ ବ୍ରଣର୍ ଥି ବେଶୀ ଇଏ ହେବା। ତ ଇଥିରେ କିନି ଯେନ୍ ଆଲୁର ଯେନ୍ ଇଏ ଅଛେ, ତାର୍ ରସ୍ ବାହାର କଲା ପରେ ଯେନ୍ ଆଲୁଟା ବଚିଛେ, ସେଟା ଟିକେ ମୁଇଁ ଇଥି ମିଶେଇ ଦଉଛେଁ। ଇଥି ଆପଣ ଚାହିଁଲେ ଯଦି ଶୁଖା ଶୁଖା ଲାଗୁଛେ ଆପଣକେ, ତ ଶୁଖା ଶୁଖା ହେଇଥିଲେ ଠିକ୍ ଏ, ମାନେ ବେଶୀ ପାଏନ୍ ନି କି ବେଶୀ ଶୁଖା ନି। ତ ମତେ ଟିକେ ଶୁଖା ଶୁଖା ଲାଗୁଛେ, ତ ଏଇ ଜାଗାରେ ମୁଇଁ ଟିକେ ବାଗିର୍ ଗୁଲାପ ଜଲ୍ ଦେଇଦେବି। ବେଶୀ ଆମକେ ପାନିଆ କରବାର୍ ନାଇନ, ଏତ୍କି କାଫି ଏ କି ଆପଣ ଚାହିଁଲେ ଆଉ ଟିକେ କରିପାରବେ। ତ ନିଜର ଚେହେରା ଅନୁସାରେ କରବେ। ଇଟା ଆମର୍ ସ୍କ୍ରବ୍ ରେଡ଼ି ହେଇଗଲା, ଇଟା ଆମର୍ କ୍ଲିନଜର୍ ରେଡ଼ି ହେଇଗଲା, ଯେନ୍ଟାକି ଆମେ କ୍ଲିନ୍ କର୍ମା। ତ ତାର୍ପରେ ଆମର୍ ଫେସ୍ ପ୍ୟାକ୍ ରେଡ଼ି କର୍ମା। ତ ଫେସ୍ ପ୍ୟାକ୍ର ଲାଗି ଇଟା ହେଲା ବେସନ୍, ଆଉ ବେସନରେ ଆମେ ଦେମା ଜଷ୍ଟ ଟିକେ ବାଗିର୍ ହଲ୍ଦି। ବେଶୀ ହଲ୍ଦି ନି ଦଉଁ, କାଏଁଯେ ହଲ୍ଦି ବି ବହୁତ ଜଣକେ ସୁଟ୍ ନି କରେ। ତ ସେଥିର୍ଲାଗି ମୋର୍ ଫେସ୍ରେ ଟିକେ ବେଶୀ ସୁଟ୍ ନି କରେ, ସେଥିର୍ଲାଗି ମୁଇଁ ଜଷ୍ଟ ଟିକେ ଦଉଛେଁ। ଇଟା ଆପଣମାନେ ବିହା ବରକନ୍ ଆଗରୁ ବି ଇଏ କରିପାରବେ, ଯଦି ବ୍ରାଇଡ଼ାଲ୍ ଆଉଁତ୍ ତ ମାସେ ଆଗନୁ ବି ଇଏ କରିପାରବେ। ତ ଇନେ ବି ମୁଇଁ ଟିକେ ବାକି ଦେଇ ଦଉଛେଁ, ଯେନ୍ ମିକ୍ସ କରିକିରା ରଖିଥିଲି ସେଟା। ଆଉ ତାର୍ପରେ ଇନେ ଦେଇ ଦଉଛେଁ ଗୁଲାପ ଜଲ୍। ଆପଣ ଚାହିଁଲେ ସୋଜ୍ ପାଏନ୍ ବି ୟୁଜ୍ କରିପାରବେ। ଆଉ ଇଟା ମିକ୍ସ କରିଦେବେ। ଇଟାକେ ଆମେ ଭଲ୍ କିନା ମିଶେଇ ଦେମା, ନା ବେଶୀ ଗାଢ଼ା ନା ବେଶୀ ପତଲା। ତ ଆପଣ ଇଟାକେ କରିକିନା କିନି ଏକା ସାଙ୍ଗେ ରଖି ବି ଦେଇପାରବେ ଆଉ ୟୁଜ୍ କରିପାରବେ। ଯଦି ଟିକେ ଶୁଖିଯିବା ଫ୍ରିଜରେ ରଖଲା ବେଲକେ, ତ ସେଟାକେ ପାଏନ୍ ଦେଇକିରା ବି, ପାଏନ୍ ୟା ଗୁଲାପ ଜଲ୍ ଦେଇକିରା ବି ଇଟାକେ ଫେର୍ ୟୁଜ୍ କରିପାରବେ। ତ ଦେଖୁନ୍, ବେଶୀ ପତଲା ନି କି ବେଶୀ ଇଏ ନି, କାହିଁକି ଇଟା ଆମକେ ଫେସ୍ ପ୍ୟାକ୍ କରବାର ଅଛେ, ତ ବେଶୀ ପାତଲା ନି କରି କି ବେଶୀ ମୋଟା ନି। ତ ଇଟାକେ ଆମର୍ ରେଡ଼ି ହେଇଗଲା, ଦେଖୁନ୍। ତ ଚାଲୁନ୍ ଦେଖେନ୍ କର୍ମା ଆମର୍ ଫେସିଆଲ୍। ସବୁ ମୋର୍ ମିକ୍ସଚର୍ ରେଡ଼ି ଅଛେ। ତ ଷ୍ଟାର୍ଟ କର୍ମା ଆମର୍ କ୍ଲିନଜିଂନୁ। ତ ପହିଲେ କ୍ଲିନ୍ କର୍ମା ଫେସ୍ଟାକେ। ତ କ୍ଲିନ୍ କରବାର୍ ଲାଗି ଯେନ୍ ମୁଇଁ ଆଲୁ ପିସ୍ ରଖିଛେଁ, ସେଟାକେ ଆମେ ୟୁଜ୍ କର୍ମା। ଆର୍ ନିଲେ ଯେନ୍ ଆଲୁ ଯେନ୍ ପିସଲାଟା ଅଛେ, ତାର୍ ଯେନ୍ କାଣା କହେସନ୍ କି ଖଦଡ଼ ଅଂଶଟା, ସେଟାକେ ୟୁଜ୍ କର୍ମା। ତ ଚାଲୁନ୍, ମୁଇଁ କେନ୍ତା କରିକିରା କରୁଛେଁ ଯେ ଆପଣମାନକେ ବତଉଛେଁ। ଶାଢ଼ୀ କି ଯେନ୍ଟା ସୁଟ୍ ବୁଟ୍ ପିନ୍ଧିଥିବେ, ସେଥିରେ ସବୁ ନି ପଡ଼ବା କହିଲେ, ଏନ୍ତା ଗୁଟେ ଗାମଛାଟେ କି ଟାୱେଲ୍ଟେ ନେଇଯିବେ, ଯେନ୍ଟା କି ଶାଢ଼ୀରେ କି ଅଲଗା ଯେନ୍ ବି କପଡ଼ା ପିନ୍ଧିଥିବେ, ସେଥିରେ ନି ପଡ଼ବା। ତ ମୁଇଁ ଜୁଏଲାରୀ ପହେଲୁ ତ ଖୁଲି ଦେଇଛେଁ ବେକରଟା, ନାକରଟା ବି ମୁଇଁ ଖୁଲିଦେଲି, କାଏଁଯେ ସ୍କ୍ରବ୍ ଯେତ୍କି ବେଲେ କର୍ମା, ନାକ୍ ପର୍ସନରେ ଆମର୍ ଜାନିଥିବେ ବହୁତ୍ ବ୍ଲାକ୍ ହେଡ଼୍ ଆଉ ହ୍ୱାଇଟ୍ ହେଡ଼୍ ଥିସି, ଛୋଟ୍ ଛୋଟ୍ କଲା କଲା ଦାନା ଲେଖେ ଥିସି, ପୁରା କଲା କଲା ହେଇଥିସି। ତ ନାକ୍ ଭଲସେ ସଫା ହେଇ ନି ପାରେ ଯଦି ନାକ୍‌ର ଥିବା, ତ ସେଥିର୍ଲାଗି ନାକ୍‌ର ବି ମୁଇଁ ଖୋଲି ଦେଇଛେଁ। ତ ଚାଲୁନ୍ ଷ୍ଟାର୍ଟ କର୍ମା। ଆଉ ଷ୍ଟାର୍ଟ କରବାର୍ ଆଗନୁ କିନି ମୁହଁକେ ପାଏନ୍‌ରେ ଭଲକିନା ପହିଲେ ଟିକେ ଧୁଇଦେବେ, ତାରପରେ ଯାଇକିନା ଯେନ୍ ଆଲୁର ପିସ୍ ଅଛେ ସେଟା ୟୁଜ୍ କରବେ। ଆପଣ ଏନ୍ତା ପିସ୍‌ରେ ବି କରିପାରବେ, ନାହେଲେ ଯେନ୍ ଆଲୁର ଯେନ୍ ଦଦର କୁଟା ଇଏଟା ଅଛେ, ସେଥି ବି କରିପାରବେ। ବାକି ଇ ଦଦର କୁଟାଟା ଆମେ ଯଦି ୟୁଜ୍ କର୍ନା, କାଣା ହେସି ନା, ଇଆଡ଼େ ସିଆଡ଼େ ସବୁଆଡ଼େ ପଡ଼୍ସି। ତ ଆପଣକେ ଯେନ୍ଟା ସୁବିଧା ହେବା, ସେଟା କରିପାରବେ। ଘରେ ନିହାତି ଆମର୍ ପରିବା ଯୁଡ଼ିରେ ଆଲୁ ରହୁଛେ, ଆଲୁ ନି ଥିଲା କହିଲେ କାକେର୍ ରହୁଛେ। ତ ଯେନ୍ଟା ବି ଆପଣଙ୍କର ପାଖେ ଅଛି, ଆଲୁ ୟା କାକେର୍, ଆଉ ସେଥିରେ କରିପାରବେ। ଆଲୁ ତ ନିହାତି ସମସ୍ତଙ୍କର ଘରେ ଥିସି ନା। 2ରୁ 3 ମିନିଟ୍ ଭଲ୍ କରି ମସାଜ୍ କର୍ମା ଆଲୁରେ। ତାରପରେ ଆମେ ମୁହଁକେ ଧୁଇଦେମା ୟା ଫିର୍ ଗୁଟେ ଓଦା କପଡ଼ା କରିକିନା ପୁଛିଦେମା। ତ ବାର୍ ବାର୍ ଯାଇକିରା ଧୁଇବାର୍ ନୁ ମୁଇଁ ଗୁଟେ କପଡ଼ା ନେଇକିରା ପୁଛି ଦଉଛେଁ ଓଦା କରିକିନା। ତ 2ରୁ 3 ମିନିଟ୍ ଭଲକିନା ଆଲୁର ଯେନ୍ ପିସ୍ ଅଛେ, ଯେନ୍ଟା କାଟିଥିବେ କି କୁରିକି ନେଇଥିବେ, ସେଥିରେ ଭଲକିନା ନିଜର୍ ଫେସ୍‌କେ କ୍ଲିନ୍ କରିଦେବେ। ଫେସ୍ ସାଙ୍ଗେ ସାଙ୍ଗେ ବ୍ୟାକ୍ ପୋର୍ସନ୍ ନିହାତି କ୍ଲିନ୍ କରବେ, କାଏଁଯେ ଇନର୍ ଆଉ ଇନର୍ ଇଏଟା, ବ୍ୟାକ୍‌ର କଲର୍‌ଟା ଯଦି ଡିଫରେଣ୍ଟ ଆସ୍ଲା କହିଲେ ଭଲ୍ ନି ଲାଗେ। ତ ସେଥିର୍ ଲାଗି ଆପଣ ଭଲ୍ କିନା କ୍ଲିନ୍ କରବେ, ଯେନ୍ତା କି ଭଲ୍ ଲାଗ୍ବା। ଭଲ୍ କିନା ପୁଛି ହେଇ ସାରଲା ପରେ ଆମେ ୟୁଜ୍ କର୍ମା ଯେନ୍ ବନେଇକିନା ରଖିଥିଲା ସ୍କ୍ରବ୍‌ଟାକେ। ସ୍କ୍ରବ୍ କାଣା କରସି କି ଆମର୍ ଯେନ୍ ଚେହେରାର ଥିସି ହୋଲ୍ ଗାକି, ସେଟାକେ ଖୁଲିସି। ତ ସେଟା ଖୁଲ୍ଲା କଲେ ଆମର୍ ଯେତ୍କି ବି ମଇଲା ଥିବା ଭିତରେ ସେଟା ବାହାରି ବି ଯିବା। ଆଉ ତାର୍ ସାଙ୍ଗେ ସାଙ୍ଗେ ଫେସ୍‌କେ ଟିକେ, ଚାଉଲଟା ଆମେ ଦରଦରା କୁଟାଟା ନେଇଛୁଁ, ତ ଫେସ୍‌କେ ବି ଟିକେ ଭଲସେ ମସାଜ୍ ମିଲିଯିବା। ତ ମୁଇଁ ହାତରେ ନେଇଯାଇଛେଁ ଆଉ ଭଲ୍ କିନା ସ୍କ୍ରବ୍ ମୁଇଁ କରିନେଲିନ। ତ ଏଖେନ୍ ସେ ଆଉ ଥରେ ଧୁଇ ହେଇକିରା ପଲେଇ ଆସ୍ବି। କପଡ଼ାରେ ପୁଛିଲେ ଏଇସବୁ ଠିକ୍ରେ ନି ଯାଏ, ତ ମୁଇଁ ଧୁଇ ହେଇକିରା ଆଏସି, ତାରପରେ କର୍ମା ଆମର୍ 3 ନମ୍ବର ଷ୍ଟେପ୍‌ଟା। ଧୁଇ ହେଇକିରା ପଲେଇ ଆସିଲିନ। ଆଉ ଏତ୍କିରେ ହିଁ ଆପଣମାନେ ଦେଖିପାରୁଥିବେ, ଚେହେରାରେ ଟିକେ ଅଲଗା ଇଏ ଲାଗୁଛେ ଆଉ ସଫ୍ଟ ଲାଗୁଛେ। ତ ଆପଣମାନେ ଚାହିଁଲେ ହପ୍ତେରେ ଦୁଇଥର କରିକିରା ବି କରିପାରବେ, ନର୍ମାଲ୍ ଟାଇମ୍‌ରେ ବି, କେନ୍ତା ପୂଜା ପାଠ ଟାଇମ୍‌ରେ ବି, କିଛି ଫଙ୍କସନ୍ ଅଛେ, କିଛି ଓକେଜନ୍ ଅଛେ, ତ ବି ଇଟା କରିପାରବେ। ତ ଏଖେନ୍ ଆମେ କର୍ମା ଆମର୍ 3 ନମ୍ବର ଷ୍ଟେପ୍। 3 ନମ୍ବର ଷ୍ଟେପ୍‌ରେ କିନି ଯେନ୍ ଆଲୁ ରସ୍ ଥିଲା, ଆଲୁ ରସ୍ ଯେନ୍ ମହୁ ମିଶେଇଥିଲି, ସେଥିରେ ମୁଇଁ ଆଉ ଟିକେ ଏକ୍ସଟ୍ରା ମହୁ ମିଶେଇଛେ, ଆଉ ସେଟାକେ ଗୁଟେ କ୍ରିମ୍ ଟାଇପ୍‌ର କରିଛେ, କ୍ରିମ୍ ତ ନି, ଜେଲ୍ ଟାଇପ୍‌ର। ତ ସେଟାକେ ଆମେ ଲଗେଇକିନା ମାଲିସ୍ କର୍ମା। କାଏଁଯେ ଏଖେନ୍ ଯେନ୍ ଚାଉଲ୍ ଦରଦର କୁଟା ଥିଲା ନା, ତ ସେଟା ରଗଡ଼ିଲା ବେଲେ ଫେସ୍ରେ ଟିକେ ଇଏ ରହେସି, ମାନେ କାଣା କହେସନ୍ ସେଟା, ମାନେ ଟିକେ ଜଲନ୍ ଟାଇପ୍ର ଯେନ୍ ରହେସି, ସେଟା ସେତାନୁ ରିଲାକ୍ସ ଲାଗ୍ବା କହିକିନା ଆମେ ମହୁ ଆଉ ଆଲୁ ରସ୍ ୟୁଜ୍ କର୍ମା। ଆପଣ ଚାହିଁଲେ ଏଲୋଭେରା ଜେଲ୍ ବି ୟୁଜ୍ କରିପାରବେ, ମାନେ ମହୁ ଜାଗାରେ ଏଲୋଭେରା ଜେଲ୍ ବି ଦେଇପାରବେ। ଆଉ ଏଥିରେ ଆଗରୁ ମୁଇଁ କହିଛେଁ, ମଲାଇ ବି ଦେଇପାରବେ। ବାକି ମଲାଇ ବିଲକୁଲ ମତେ ସୁଟ୍ ନି କରେ କି କ୍ଷୀର ସୁଟ୍ ନି କରେ ଚେହେରାରେ, ତ ସେଥିଲାଗି ମୁଇଁ ମଲାଇ କି କ୍ଷୀର ନି ଦେଇ। ତ ଏଇଟା ବି ଏଖେନ୍ ଭଲ୍ କିନା 5ରୁ 10 ମିନିଟ୍, 5-10 ମିନିଟ୍ ପାଖାପାଖି ଭଲ୍ କିନା ମାଲିସ୍ କରବେ। ଆଉ ତାରପରେ ଫେର୍ 4 ନମ୍ବର, ଯେନ୍ଟାକି ପର୍ସଗୁଡ଼ା ଆମେ ଖୋଲିଛୁଁ, ସେଟାକେ ଆମକେ ବନ୍ଦ ବି କରବାର୍ ଅଛି। ତ ସେଥିର୍ଲାଗି ପହେଲେ ଆମେ ଟିକେ ଭଲ୍ କିନା ମାଲିସ୍ କରୁ, ଆଉ ତାପରେ ଯାଇକିନା ଆମେ ଯେନ୍ ପୋର୍ସ ଆମର ଖୋଲା ହେଇଛେ ସ୍କ୍ରବିଂ ଦ୍ୱାରା, ସେଟାକେ ଫେର୍ ବନ୍ଦ କର୍ମା। ତ ମୁଇଁ ଭଲ୍ କିନା ଟିକେ ମାଲିସ୍ କରି ପକାସି। ପାଖାପାଖି 10 ମିନିଟ୍ ହେଇଗଲାନ ମୋର୍ ମସାଜ୍ କରବାରଟା। ତ ଏଖିନ୍ ଏଟାକେ ଧୁଇଦେମା, ଆର୍ ତାରପରେ ଆମେ ଲଗାମା ଫେସ୍ ପ୍ୟାକ୍। ତ ଫେସ୍ ପ୍ୟାକ୍ ଲଗାବା ଦ୍ୱାରା କାଣା ହେସି କି ଆମର୍ ଯେନ୍ ପୋର୍ସଗା ଖୁଲିଥିସି, ସେ ସବୁ ଫେର୍ ବନ୍ଦ ହେସି। ଆଉ ଯଦି ପୋର୍ସ ଖୁଲା ରହିଗଲା କହିଲେ ଫେର୍ ଡର୍ଟ ପଶବା, ମାନେ ମଇଲା ପଶବା, ଆଉ ଫେର୍ ଯେନ୍ତା କି ନାକ୍ର ଇଏରେ ବ୍ଲାକ୍ ହେଡ଼୍ ହେସି, ଚେହେରାର ବି ବହୁତ ଜାଗାରେ ବ୍ଲାକ୍ ହେଡ଼୍ ହେବା ଆଉ ପିମ୍ପଲ୍ ହେବା। ତ ଯେନ୍ ଜିନିଷ୍ ବି ଆପଣମାନେ ୟୁଜ୍ କରବେ, ସେଟା ଆପଣଙ୍କର ଚେହେରାରେ ସୁଟ୍ କରୁଥିବାର ଅନୁସାରେ ୟୁଜ୍ କରବେ। ଅଏଲି ସ୍କିନ୍ ଅଛେ କି ଡ୍ରାଏ ସ୍କିନ୍ ଅଛେ କି ନର୍ମାଲ୍ ସ୍କିନ୍ ଅଛେ, ସେଟା ଦେଖିକିନା। ତ ମୁଁ ପହେଲେ ଧୁଇ ହେଇକିରା ପଲେଇ ଆଏସି, ତାପରେ ଫେର୍ ଫେସ୍ ପ୍ୟାକ୍ଟା ଲଗାବି। ଯେନ୍ ମାନକେ ବେସନ୍ ସୁଟ୍ ନି କରେ, ସେମାନେ ଅଟା ବି ନେଇପାରବେ। ଅଟା ବି ଆମର୍ ନେଚୁରାଲ୍ ଜିନିଷ୍ ଏ, ଗହମରୁ ଇଏ ରହୁଛେ। ଆଉ ସମସ୍ତଙ୍କେ ସବୁ ଜିନିଷ୍ ସୁଟ୍ ନି କରେ, ସେ ହିସାବରେ ଆପଣମାନେ ୟୁଜ୍ କରବେ। ଆଉ ଏଇଟା ବେଶୀ ପତଲା ନି କି ବେଶୀ ମୋଟା ନି, ଯେନ୍ତା ନର୍ମାଲ୍ ଇଏ ରହେବା, ସେ ହିସାବରେ ଆପଣ ପ୍ୟାକ୍ଟାକେ ସବୁଆଡ଼େ ଲଗେଇଦେବେ। ତ ଏଟାକେ ଶୁଖବାର୍ ଲାଗି ଆମେ 10 ମିନିଟ୍ ଦେମା, ନିହାତି 10 ମିନିଟ୍ ଲାଗ୍ବା, ନହେଲେ ଯେତେ ଟାଇମ୍ ଲାଗୁଛେ ଆପଣଙ୍କର ଶୁଖବାର୍ ଲାଗି, ସେ ହିସାବରେ ଟାଇମ୍ ଦେବେ। ତ ଶୁଖି ଗଲା ପରେ ଯାଇକି ଧୁଇବେ। ଆଉ ଏଇଟା କାଣା ନା, ଶୁଖଲା ବେଲକେ, ଧୀରେ ଧୀରେ ଶୁଖଲା ବେଲକେ ଚେହେରାଟା ଘିଚଲା ଲେଖେ ହେସି। ତ ମୁଇଁ ତ ଆଉ କଥା ହେଇ ନି ପାରେ, ସିଧା ଏକା ସଙ୍ଗେ ଧୁଇଲା ପରେ ହିଁ ଆପଣଙ୍କର ସାଙ୍ଗେ କଥା ହେବି। ତ ପହିଲେ ଲଗେଇ ଲୁଗା ନେସି। 10ରୁ 15 ମିନିଟ୍ ବାଦ୍ ଏଇଟା ଦେଖୁନ୍, ପୁରା ଶୁଖି ଯାଇଛେ, ବିଲକୁଲ ହି ହାତେ ନି ଲାଗ୍ବାର୍। ତ ହେନ୍ତେ ତ ଛଡ଼େଇକି ନି ହୁଏ, ଆଉ ପୁରା ଘିଚାଲା ଲେଖେ ଲାଗୁଥିସି ଚେହେରାଟା। ବେଲେ ଟିକେ ଓଦା ହାତ ହେଇକିରା ହାଲକା ହାଲକା କରିକିରା ଆମେ ଏଟାକେ ଛଡ଼ାମା। ଡାଇରେକ୍ଟ ଧୁଇମା ହେଲେ ବି ନି ହୁଏ, ତ ହାଲକା ହାଲକା କରିକିରା ଆମକେ ଛଡ଼େଇକେ ଲାଗ୍ବା। ତ ଯେନ୍ଟା ବି ବେସନ୍ ଆମେ ଲଗେଇଛୁଁ, ସେଟା ଟିକେ ନରମ୍ ହେଇଯିବା ଆଉ ଆରାମସେ ଛାଡ଼ିଯିବା। ପୁରା ଶୁଖି ଯାଇଥିସି ନା, ତ ମାନେ ସ୍କିନ୍ଟା ପୁରା ଖିଚାଲା ଲେଖେ ଲାଗୁଥିସି। ବୋଇଲେ ଡାଇରେକ୍ଟ ଧୁଇବେ ହେଲେ ନି ବି ଛାଡ଼େ, ହେଥିର୍ଲାଗି ଟିକେ ପାଏନ୍ ହାତ୍ ହେଇକିରା ଟିକେ ମାଲିସ୍ କରିଦେବେ, ଯେନ୍ତାକି ନରମ୍ ହେଇଯିବା। ତାର୍ ପରେ ଆପଣ ଧୁଇ ପାରବେ। ନାହେଲେ ଏନ୍ତା କିଛି କପଡ଼ା ନେଇକିନା ହାଲକା ହାଲକା ଓଦା କରିକିନା ପହେଲେ ହାଲକା ହାଲକା ପୋଛି ଦେବେ। ତାର୍ ପରେ ଯାଇକିରା ଆପଣ ଭଲ୍ କିନା ପୁରା ମୁହଁଟା ଧୁଇ ପାରବେ। ତ ମୁଇଁ ପହିଲେ ଇଟା କପଡ଼ାରେ ପୁଛି ଦଉଛେଁ, ତାରପରେ ଭଲ୍ କିନା ଧୁଇ ହେଇଯିବେ। ଆପଣମାନେ ବତାବେ, ଫେସିଆଲ୍ କଲା ପରେ ମୋର୍ ଚେହେରାରେ କିଛି ଅଲଗା ଜନା ପଡ଼ଲା କି ନି? ଆଉ ଯଦି ଆପଣମାନକେ କିଛି ଅଲଗା ଜନା ପଡ଼ୁଛି, ତ ଆପଣମାନେ ବି ୟୁଜ୍ କରି ଦେଖବେ। ଆଉ ଯେତେବେଲେ ବି ଚାହେଁବେ, ଆପଣ ଏଇଟା ୟୁଜ୍ କରିପାରବେ, ହପ୍ତେରେ ଦୁଇଥର ହଉ କି ଯଦି ଆପଣ ବ୍ରାଇଡ଼ାଲ୍ ହେବାର୍କେ ଯାଉଛନ୍, ଏଖେନ୍ ତ ଜାନିଛନ୍ ବିହାମାନେ ବି ଅଛି, ତ ବ୍ରାଇଡ଼ାଲ୍ ହେବାର୍କେ ଯାଉଛନ୍ ହେଲେ ବି ୟୁଜ୍ କରିପାରବେ। ତ ଯେନ୍ ଚାଉଲ୍ ଜାଗାରେ ଆପଣମାନେ ଦାଇଲ୍, ବେସନ୍ ଯେନ୍ଟା ବି ଥିବା ଆପଣଙ୍କର୍ ପାଖେ, ଯେନ୍ଟା ଥିବା ସେଟା ହିଁ ନେଇକିନା କରିପାରବେ। ଆଉ ଯେନ୍ ଆଲୁର ରସ୍ରେ ଆପଣମାନେ ମଲାଇ ହେଲା, କ୍ଷୀର ହେଲା, ଏଇଟା ବି ମିଶେଇ ପାରବେ କି ଫେସ୍ ପ୍ୟାକ୍ରେ ବି କ୍ଷୀର ମିଶେଇ ପାରବେ, ମଲାଇ ମିଶେଇ ପାରବେ। ବାକି ମଲାଇ କ୍ଷୀର ମତେ ସୁଟ୍ ନି କରେ, ହେଥିର୍ଲାଗି ମୁଇଁ ବିଲକୁଲ୍ ସେଟାକେ ୟୁଜ୍ ନି କରବାର୍। ଆଉ ବ୍ରଣ ବାଲା ଯଦି ଚେହେରା ଆଏ, ତ ବିଲକୁଲ୍ କହିଲେ ବିଲକୁଲ୍ କ୍ଷୀର ହେଲା କି ମଲାଇ ହେଲା, ଏସବୁ ଆପଣମାନେ ବ୍ୟବହାର ନି କରବେ। ତାର୍ ସାଙ୍ଗେ ସାଙ୍ଗେ ମହୁ ଆପଣକେ ସୁଟ୍ କରୁଛେ କି ନି, ସେଟା ଦେଖବେ। ଆଉ ବ୍ରଣ ବାଲା ଚେହେରା ଆଏ ହେଲେ ଚାଉଲ୍କେ ଯେତେବେଲେ ବି ୟୁଜ୍ କରୁଛନ୍, ପୁରା ମିହିନ୍ ବାଲା, ଯେନ୍ ପୁରା ପତଲା ଗୁଣ୍ଡ ୟୁଜ୍ କରବେ। ଆଉ ଯେତେବେଲେ ଯଦି ଇଏ ଡ୍ରାଏ ସ୍କିନ୍ ଏ କି ନର୍ମାଲ୍ ସ୍କିନ୍ ଏ, ତ ଏନ୍ତା ଦରକୁଟା ଯେନ୍ଟା କି ମୁଇଁ ୟୁଜ୍ କରିଛେଁ, ସେଟା ବି ୟୁଜ୍ କରିପାରବେ। ଆଉ ବେଶୀ କରି ରାତି ଟାଇମ୍ରେ ଫେସିଆଲ୍ କରବେ ହେଲେ କିନି ମୋର୍ ହିସାବରେ ବେଶୀ ବେଟର୍ ଏ। ଆପଣମାନେ କାଣା ଭାବସନ୍ ସେଟା କହେବେ। କାଏଁଯେ ରାତିରେ ଆମର୍ ଫେସ୍କେ ପୁରା ରେଷ୍ଟ ମିଲିପାରବା। ଆଉ ଦିନ୍ ବେଲା ଆମକେ ବହୁତଟେ କାମ୍ ଥିସି, ରନ୍ଧା ବଢ଼ା ସାଙ୍ଗେ ଆହୁରି ଘରର୍ କାମ୍ ଥିସି, ତ ଆମର୍ ଫେସ୍କେ ବି ସେ ହିସାବରେ ରେଷ୍ଟ ନି ମିଲେ। ସେଥିର୍ଲାଗି ରାତିରେ ଯଦି କର୍ମା, ହେଲେ ଏଇଟା ଆମର୍ ଫେସ୍କେ ବହୁତ ବଢ଼ିଆ, ଆଉ ଟିକେ ଗ୍ଲୋ ବି ଦେବା ଆଉ ବଢ଼ିଆ ଇଫେକ୍ଟ ଆସ୍ବା। ଏନ୍ତା ବି ପାର୍ଲର୍ ମାନଙ୍କରେ ବି କହେସନ୍ କି ଖରାରେ ନି ବାହାରବ, ଯେତେବେଲେ କରିକିନା ଆସ୍ବେ ତ ଖରାରେ ନି ବାହାରବ କି ନିଆଁ ପାଖ୍କେ ନି ଯିବ କହିକିନା। ତ ରାତିରେ କର୍ଲା କହିଲେ ପୁରା ଫ୍ରି ହେଇଯିବା ଆମର୍ ଚେହେରା, ଆମକୁ ଟାଇମ୍ ମିଲିଯିବା, ତାକେ ରେଷ୍ଟ ମିଲିଯିବା ଆମର୍ ଚେହେରାକେ ବି। ଆଉ ଯେନ୍ ଆମେ ଆମର୍ ଚେହେରାକେ ବି ଟାଇମ୍ ନି ଦଉଁ, ମଝି ମଝିରେ ଟାଇମ୍ ଦେବାର୍ କଥା। ମଝି ମଝିରେ ଯେନ୍ଟା ବି ହଉ ଟିକେ ଟିକେ ସ୍କ୍ରବ୍ ଟିକେ କରବାର୍ କଥା କି ହାଲକା ଫୁଲକା ଫେସିଆଲ୍ ଟିକେ କରବାର୍ କଥା। ଯଦି ହେଇପାରୁଛେ ପୁରା, ମାନେ ଯେନ୍ଟା ଫେସିଆଲ୍ ପୁରା ପ୍ରୋସେସ୍ ବାଇ ପ୍ରୋସେସ୍ କରିକିନା କରବାର୍ କଥା। ତ କହୁନ୍ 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 ବହୁତଟେ ଭାଷଣବାଜି ହେଇଗଲାନେ। ଆପଣମାନକେ କେନ୍ତା ଲାଗଲା ଆଜି ଭିଡ଼ିଓ, କମେଣ୍ଟ କରିକି କହେବେ। ଆଉ ଭଲ୍ ଲାଗଲା ଯଦି ଲାଇକ୍ କରବେ। ଆଉ ଏଇଟା ଯଦି ଆପଣକେ ହେଲ୍ପଫୁଲ୍ ଲାଗୁଛେ କି କାହାକେ ହେଲ୍ପଫୁଲ୍ ଲାଗ୍ବା ଲେଖେ ଲାଗୁଛେ, କିଏ ବ୍ରାଇଡ଼୍ ହେବାର୍ ଲାଗି ଯାଉଛନ୍ କି କାହାକେ ଫେସିଆଲ୍ର ସଉକ୍ ଅଛେ, ସମସ୍ତଙ୍କେ ସଉକ୍ ନି ଥାଏ, କେତେ ଜଣକେ ସଉକ୍ ଥିସି, କେତେ ଜଣକେ ନି ଥାଏ। ତ ଯାହାକେ ବି ୟୁଜଫୁଲ୍ ହେବା ଲେଖେ ଲାଗୁଛେ, ତ ଆପଣମାନେ ତାଙ୍କର୍ ସାଙ୍ଗେ ସେୟାର ବି କରବେ। ତ ଆଜି ଲାଗି ରହେଲି, ଫିର୍ ଭେଟ୍ ହେମା ଆଉ ଗୁଟେ ନୂଆ ଭିଡ଼ିଓରେ।